ଆମେ ସଭେ ଜାନିଛୁଁ ଆଉ ଦେଖତେ ବି ଆସୁଛୁଁ, ପାନିର ଧର୍ମ ହେଲା ଉପରୁ ତଲକେ ଆସବା, ସବୁବେଲେ ଉପରନୁ ତଲକେ ଝରବା। ଲେକିନ୍ ଛତିଶଗଡ଼ର ସୁରଗୁଜା ଡିଷ୍ଟ୍ରିକ୍ଟର ମେନପାଟ ଗୁଟେ ଏନ୍ତା ଜାଗା ଏ, ଯେନେ ଗ୍ରାଭିଟିର ନିୟମ ବି ଫେଲ୍ ହେଇଯାଏସି, ପାଏନ୍ ତଲନୁ ଉପରକେ ଚଢ଼ସି। ମେନପାଟ ଗୁଟେ ସୁନ୍ଦର ପାହାଡ଼ି ଜାଗା, ଯେନର ଦୃଶ୍ୟ ଗୁଟେ ପାଲେ ପର୍ଯ୍ୟଟକମାନଙ୍କର ମନ ମୋହି ନେସି ବେଲେ ଆଉ ଗୁଟେ ପାଲେ ମନେ ଛାଡ଼ି ଯାଏସି କେତେଟା ପ୍ରଶ୍ନ। ମେନପାଟରେ ଲୋକ୍ ନିଜର ଆଖି ପ୍ରକୃତିର ନିୟମକେ ଫେଲ୍ ହେବାର ଦେଖସନ୍, ନ୍ୟୁଟନର ଗ୍ରାଭିଟି ଲକେ ଭାଙ୍ଗବାର ଦେଖସନ୍। ମେନପାଟର ସୁନ୍ଦର ପାହାଡ଼ ଉପରେ ଯାଇଛେ ଗୁଟେ ଛୁଟିଆ ଝରନା, ଯେନେ କି ପାଏନ୍ ତଲକେ ନାଇଁ, ତଲୁ ଉପରକେ ଚଢ଼ସି। ହଁ, ଆଏଜ୍ ତକ୍ ସେଟା ଗୁଟେ ରହସ୍ୟ ହେଇକରି ଅଛେ। କିଏ ମହାପୁରୁର କୃପା କହେସି ତ କିଏ ମ୍ୟାଗ୍ନେଟିକ୍ ପାୱାର। ସତେ କାଣା ସେଟା ଗୁଟେ ମହାପୁରୁର କରାମତି ଆଏ କି ଇତାର ପଛେ ଅଛେ କିଛି ସାଇନ୍ସ? ଚାଲ ଜାନମା ଇ ଭିଡିଓ ଥି। ସବକର ମନେ ଗୁଟେ କ୍ୱେଶ୍ଚନ, ପାଏନ୍ ଉପରକେ ଚଢ଼ୁଛେ କେନ୍ତା? ଷ୍ଟଡିରେ ଯେନ୍ଟା ମିଲଲା, ସେଟା ନର୍ମାଲ କଥା ନି ଥାଇ। ଇନକ୍ଲାଇନୋମିଟରରେ ଅଲଗା ରିଜଲ୍ଟ ମିଲଲା, ମ୍ୟାଗ୍ନେଟିକ୍ କମ୍ପାସରେ କିଛି ଚୁମ୍ବକୀୟ ଶକ୍ତି ନି ମିଲଲା। ମେନପାଟର ପାଏନ୍ ଆକ୍ଚୁଆଲି ଗ୍ରାଭିଟି ନିୟମରେ ଠିକ୍ ଚାଲିଛେ। ଏଖେନ୍ ଆମେ ଜାନମା ଅପ୍ଟିକାଲ ଇଲ୍ୟୁଜନ କାଣା ଆଏ। ଅପ୍ଟିକାଲ ଇଲ୍ୟୁଜନ କାଣା ଆଏ ଜାନବାର ଆଘନୁ ଆମକୁ ଜାନବାରକେ ପଡ଼ବା ଆମର ଆଖି କାମ କେନ୍ତା କରସି, ଆମେ ଦେଖସୁଁ କେନ୍ତା। କେନ୍ସି ଜିନିଷ ତଲ୍ ଯାଉଛେ କି ଉପର, ଆମେ ଜାନସୁଁ ସୁଡୋ ଫୋର୍ସ ନୁ। ଆମେ କେନ୍ସି ଜିନିଷକେ କ୍ଷିତିଜ ଲାଇନ, ହରିଜନ ଦେଖିକରି ଜାନସୁଁ। ମେନପାଟର ପାହାଡ଼ ଗୁଟେ ସୁଡୋ ଫ୍ରେମ୍ ବନାସି। ଦୁନିଆ ଥି ଅନେକ ଅଜୁବା ଅଛେ, ଯେନ୍ଟାକେ ଦେଖିକରି ସହଜେ ବିଶ୍ୱାସ କରି ନି ହୁଏ। ଠିକ୍ ହେନ୍ତା ଗୁଟେ ଅଜୁବା ହଉଛେ ଛତିଶଗଡ଼ର ମେନପାଟ, ଯେନେ କି ପାଏନ୍ ତଲକେ ନାଇଁ, ତଲୁ ଉପରକେ ଯିସି। କଥା ଥି ଅଛେ, ଯାହା ନ ଦେଖିବୁ ବେନି ନୟନେ, ପରତେ ନ ଯିବୁ କାହା ବଚନେ। ହେଲେ ମେନପାଟର ଦୃଶ୍ୟ ପର୍ଯ୍ୟଟକ ନିଜର ଆଖି ଦେଖଲା ଜିନିଷକେ ବି ବିଶ୍ୱାସ କରି ନି ପାରନ୍। ସଭେ ଆଚମ୍ବିତ ହେଇଯିସନ୍, ଭାବସନ୍ ଯେନ୍ତା କି ଖୁଲା ଆଖି ସପନ ଦେଖୁଛନ୍, ବିନା ସ୍କ୍ରିନରେ ସିନେମା ଦେଖୁଛନ୍। କାଁଜେ ବେଲେ ଏନ୍ତା ଘଟଣା ଘଟବାର ନା ସେମାନେ କେଭେ ଶୁନିଥିସନ୍ ନା କେଭେ ଦେଖିଥିସନ୍। ତାକର ଆଖି ସାମନାରେ ମହାପୁରୁର ରଚଲା ନିୟମକେ ଭାଙ୍ଗବାର ଦେଖୁଥିସନ୍। ଦୁନିଆ ଥି କେଭେ ବି କିଛି ବି ହେଇପାରେ, ଲେକିନ୍ କିଛି ଏନ୍ତା ପ୍ରାକୃତିକ ନିୟମ ଅଛେ ଯେନ୍ଟା ବଦିଲବାର ଅସମ୍ଭବ ଆଏ, ଯେନ୍ତା କି ପାଏନ୍ ସବୁବେଲେ ତଲକେ ଆସବା, ହାୱା ବେଶୀ ପ୍ରେସରରୁ କମ୍ ପ୍ରେସର ଆଡ଼କେ ଆସବା, ଫଲ୍ କଚାନୁ ପାଚବା। ସବକର ମନେ ଗୁଟେ କ୍ୱେଶ୍ଚନ, ପାଏନ୍ ଉପରକେ ଚଢ଼ୁଛେ କେନ୍ତା? ଇ ଘଟଣାକେ ନେଇକରି ଅନେକ ଲୋକ୍ ଅନେକ ମତ ଦେଇଛନ୍। କିଏ କହୁଛେ ଇନେ ଆଇରନ୍ ଆଉ ସିଲ୍କ ବେଶୀ ମାତ୍ରାରେ ଥିବାର ଲାଗି ଏନ୍ତା ହଉଛେ, ତ କିଏ ଇତାକେ ମ୍ୟାଗ୍ନେଟିକ୍ ପାୱାର କହୁଛେ, ତ କିଏ ଘଟଣା ଲାଗି ଡାଇରେକ୍ଟ ମହାପୁରୁକେ ଦାୟୀ କରୁଛେ। ମେନପାଟର ଘଟଣା ସୋସିଆଲ ମିଡିଆରେ ଭାଇରାଲ ହେଲା। ଗୁହୁଡ଼ା ଗୁହୁଡ଼ା ପର୍ଯ୍ୟଟକ ଦେଖି ଆସଲେ। ବଡ଼ ବଡ଼ ନ୍ୟୁଜ୍ ଚ୍ୟାନେଲ ଆସିକରି ନ୍ୟୁଜ୍ କଭର କଲେ, ଖବର କାଗଜ ଥି ବାହାରଲା। ସବକିରର ମନେ ସେନର ସତ୍ କାଣା ଜାନବା ଲାଗି ଉତ୍ସାହ ଥିଲା। ସାଇଣ୍ଟିଷ୍ଟ ମାନେ ଆସିକରି ପରୀକ୍ଷା ନିରୀକ୍ଷା କଲେ। ଫାଇନାଲି ସେନର ସତ୍ ସାମନାକେ ଆସଲା। ସାଇଣ୍ଟିଷ୍ଟ, ବଡ଼ ବଡ଼ ପ୍ରଫେସର ଆସିକରି ଜାଗାର ଷ୍ଟଡି କଲେ, ଅନେକ ପରୀକ୍ଷା ନିରୀକ୍ଷା କଲେ। ଡିଜିଟାଲ ଏଲିଭେସନ ମଡେଲ, DEM ରେ ଡାଟା ଆନାଲାଇଜ କରାଗଲା। DEM ହଉଛେ ଭୂପୃଷ୍ଠର ଉଚ୍ଚତାକେ କମ୍ପ୍ୟୁଟର ମାଧ୍ୟମରେ ଡିଜିଟାଲ ଭାବେ ଦେଖାବାର ଗୁଟେ ପ୍ରଣାଳୀ। କେନ୍ ଜାଗାରେ କେତେ ଉପର ଅଛେ, କେତେ ତଲ୍ ଅଛେ, ତାର ଗୁଟେ 3D digital ମାନଚିତ୍ରକେ ଡିଜିଟାଲ ଏଲିଭେସନ ମଡେଲ କୁହାଯିସି। ଗୁଗଲ ଆର୍ଥ, ସ୍ୟାଟେଲାଇଟ, ଡ୍ରୋନ କି ଲିଡାରର ହେଲ୍ପ ନେଇକରି ଭୂପୃଷ୍ଠର, ଭୂମିର ଉଚ୍ଚତାର ଡାଟା ନେଇକରି କମ୍ପ୍ୟୁଟର ଦ୍ୱାରା ଗୁଟେ 3D ଭୂ ଆକୃତି ବନାଯିସି। ଷ୍ଟଡିରେ ଯେନ୍ଟା ମିଲଲା, ସେଟା ନର୍ମାଲ କଥା ନି ଥାଇ। ଜାଗାକେ ଯେ ବି ଦେଖଲା, କହେଲା, ପାଏନ୍ ଉପରକେ ଚଢୁଛେ। ପାଏନ୍ରେ ଯଦି କାଗଜ କି କାଗଜର ଡଙ୍ଗା ଛାଡ଼ଲେ, ସେଟା ଉପରକେ ଚଢୁଥିଲା। ଗାଡ଼ି ଯଦି ନ୍ୟୁଟ୍ରାଲରେ ଅଛେ ବେଲେ ବି ସେଟା ଉପରକେ ଚଢୁଥିଲା। ଇନକ୍ଲାଇନୋମିଟରରେ ଅଲଗା ରିଜଲ୍ଟ ମିଲଲା। ମ୍ୟାଗ୍ନେଟିକ୍ କମ୍ପାସରେ କିଛି ଚୁମ୍ବକୀୟ ଶକ୍ତି ନି ମିଲଲା। ଥିଓଡୋଲାଇଟ୍ ଆଉ ଅଟୋ ଲେଭେଲରେ ଆକ୍ଚୁଆଲି ପ୍ରକୃତରେ ଢାଲ ଥିବାର ଜଣା ପଡଲା। ସବକିରର ମନେ ଗୁଟେ କ୍ୱେଶ୍ଚନ, ପାଏନ୍ ଉପରକେ ଚଢୁଛେ ତ ଚଢୁଛେ କେନ୍ତା? ପାଏନ୍ ନର୍ମାଲି ସବୁବେଲେ ଗ୍ରାଭିଟି ଲାଗି ତଲକେ ଯିସି, ଲେକିନ୍ ପ୍ରାକୃତିକ, ବୈଜ୍ଞାନିକ ଆଉ ଯାନ୍ତ୍ରିକ କାରଣରୁ କିଛି ଅଲଗ ଅଲଗ ପ୍ରୋସେସରେ ପାଏନ୍ ଉପରକେ ଯାଇ ପାରସି, ଯେନ୍ତା କି pump, capillary action, siphon action, pressure difference ଆଉ surface tension. Capillary action. Capillary action ବେଲେ ହଉଛେ କୋଶିକା କ୍ରିୟା, ଯେନ୍ କ୍ରିୟା ଦ୍ୱାରା ଗଛ୍ ପାଏନ୍ ଛଡ଼ାସି। Siphon effect. Siphon ଇଫେକ୍ଟର ଏକ୍ଜାମ୍ପଲ ହେଲା ଆମର ଲୋକାଲ ଭାଷାରେ ସୁରକା ପାଇପ୍, ଯେନ୍ଟା କି ପ୍ରେସର ଲାଗି କିଛି ଦୂର ତକ୍ ପାଏନ୍ ଉପରକେ ଉଠସି, ତାରପରେ ନିରନ୍ତର ଭାବେ ତଲକେ ଯାଏସି। ତାରପରେ ହେଲା ସରଫେସ୍ ଟେନସନ। ଯଦି ପାଏନ୍ରେ ଆମେ କାଗଜ କି କପଡ଼ା ଯଦି ବୁଡ଼ାମା ବେଲେ ସେ ପାଏନ୍ଟା ଉପରକେ ଉପରକେ ଚଢ଼ସି ଆଉ ଆମର କପଡ଼ା କି କାଗଜ ଉଦା ହେଇଯାଏସି। ସେଟା ହେଲା ସରଫେସ୍ ଟେନସନ। ଇ ସବୁ ପ୍ରୋସେସ, ଇ ସବୁ ଇଫେକ୍ଟ ଗୁଟେ ଗୁଟେ କରି ମେନପାଟରେ ଫେଲ୍ ହେଇତେଲ୍ ଗଲା। ହେଲେ ମେନ୍ କାରଣ ଏଖେନ୍ ତକ୍ ଜନା ନି ପଡ଼ିଥାଇନ, ପାଏନ୍ ଉପରକେ କାଁଜେ ଉଠୁଛେ। ମେନପାଟର ପାଏନ୍ ଆକ୍ଚୁଆଲି ଗ୍ରାଭିଟି ନିୟମରେ ଠିକ୍ ଚାଲିଛେ, ପାଏନ୍ ଉପରୁ ତଲକେ ଆସୁଛେ, ଲେକିନ୍ ଆମର ଆଖି ସେଟା ତଲୁ ଉପରକେ ଗଲା ଲେଖେର୍ ଦିଶୁଛେ। ତାର କାରଣ ହେଲା ଅପ୍ଟିକାଲ ଇଲୁଜନ, ଦୃଷ୍ଟି ଭ୍ରମ। ଇଣ୍ଟରନେଟରେ ଅନେକ ଭିଡିଓ ଦେଖିଥିବ ଅପ୍ଟିକାଲ ଇଲୁଜନର, ଯେନ୍ତା କି ଇ ଭିଡିଓରେ ବସ୍ ଦୁଇଟା ଷ୍ଟେପ୍ ବାଇ ଷ୍ଟେପ୍ ଗଲା ଲେଖେର୍ ଦିଶୁଛେ, ଲେକିନ୍ ଯେତେକନେ ବ୍ୟାକଗ୍ରାଉଣ୍ଡକେ ରିମୁଭ୍ କରିଦେମା, ଏଟା କଣ୍ଟିନ୍ୟୁ ଚଲୁଛେ। ଇଟା ହଉଛେ ବସ୍ ଆଉ ସେ ବ୍ୟାକଗ୍ରାଉଣ୍ଡର କଣ୍ଟ୍ରାଷ୍ଟ ଲାଗି। ଠିକ୍ ସେନ୍ତା ଇ ଭିଡିଓରେ A ଆଉ B ର କଲର ସମାନ ଅଛେ, କିନ୍ତୁ ଅଲଗା ଅଲଗା ଦିଶୁଛେ, କିନ୍ତୁ ଦୁଇଟିର କଲର ସେମ୍ ଅଛେ। ଏଖେନ୍ ଆମେ ଜାନମା ଅପ୍ଟିକାଲ ଇଲ୍ୟୁଜନ କାଣା ଆଏ। ଅପ୍ଟିକାଲ ଇଲ୍ୟୁଜନ କାଣା ଆଏ ଜାନବାର ଆଘନୁ ଆମକୁ ଜାନବାରକେ ପଡ଼ବା ଆମର୍ ଆଖି କାମ କେନ୍ତା କରସି, ଆମେ ଦେଖସୁଁ କେନ୍ତା। ଆମର୍ ଆଖିରେ ଥିସି ମେନ୍ କରି ଚାରଟା ଜିନିଷ୍, କର୍ନିଆ, ପ୍ୟୁପିଲ୍, ଲେନ୍ସ ଆଉ ରେଟିନା। ଯେତେବେଲେ କେନ୍ସି ଜିନିଷ୍ ଉପରେ ସୂର୍ଯ୍ୟର କିରଣ ପଡ଼ସି, ସେ ସୂର୍ଯ୍ୟର କିରଣ ଆମର୍ ଆଖି ନିକେ ଆଏସି। ଆମର୍ ଆଖିରେ ଥିସି କର୍ନିଆ, ଯେନ୍ଟା କି ଆମର୍ ଆଖିର ସବୁଥିରୁ ଉପରେ ଥିସି। ତାର୍ ପରେ 2 ନମ୍ବରରେ ଥିସି ପ୍ୟୁପିଲ୍, ଯେନ୍ଟା କି କଲା ହିସ୍ସା। ତାର୍ ଚାରିଆଡ଼େ ଥିସି ଆଇରିସ୍, ତାର୍ ପରେ ଥିସି ଲେନ୍ସ, ଯେନେ କି ସେ ଜିନିଷ୍ର ଇମେଜ୍ ବନସି। ସେ ଇମେଜ୍ ବନସି ରେଟିନା ନେ। ରେଟିନା ନେ ଇମେଜ୍ ବନଲା ପରେ ସେଟାକେ ବ୍ରେନ୍ ନିକେ ସିଗ୍ନାଲ ଯାଏସି, ବ୍ରେନ୍ ନିକେ ସେ ଇମେଜଟା ପଠାସି। ଆଉ ଆମେ ଜାନି ପାରସୁଁ ଯେ ସେ ଇମେଜଟା ଆକ୍ଚୁଆଲି ଆଏ କାଣା, ସେ ଜିନିଷଟା ଆଏ କାଣା। ଏନ୍ତା ଭାବେ ଆମର୍ ଆଁଖ୍ କାମ୍ କରସି। ଆମର୍ ଆଁଖ୍ ଆଉ ବ୍ରେନ୍‌କେ ଯେନ୍ ଟେକ୍ନିକ୍‌ରେ ଧୋକା ଦିଆଯାଏସି, ସେଟାକେ କହେସନ୍ ଅପ୍ଟିକାଲ ଇଲ୍ୟୁଜନ। ମେନପାଟରେ ଇନର୍ ଲୋକେସନ୍, ପାହାଡ଼, ପର୍ବତ ଆଉ ବାଦଲ ମିଶିକରି ଗୁଟେ ଏନ୍ତା ସିନ୍ କ୍ରିଏଟ୍ କରୁଛେ, ଯେନ୍ଟା କି ଆମର୍ ଆଖି ଆଡୁ କରି ବ୍ରେନ୍ ନିକେ ଯେନ୍ ଇମେଜଟା ଯାଉଛେ, ସେ ଇମେଜଟା ଇଲ୍ୟୁଜନ ବନଉଛେ, ଗୁଟେ ଭ୍ରମ ବନଉଛେ। ଆମର୍ ବ୍ରେନ୍ କନଫ୍ୟୁଜ୍ ହେଇଯାଉଛେ ଆଉ ସିଧା ଜିନିଷ୍ ଉଲ୍ଟା ଦିଶୁଛେ, ତଲ୍ ଜିନିଷ୍ ଉପର୍ ଦିଶୁଛେ। କେନ୍ସି ଜିନିଷ୍ ତଲ୍ ଯାଉଛେ କି ଉପର୍, ଆମେ ଜାନସୁଁ ସୁଡୋ ଫୋର୍ସ ନୁ। ଆମେ କେନ୍ସି ଜିନିଷ୍‌କେ କ୍ଷିତିଜ ଲାଇନ୍, ହରିଜନ ଦେଖିକରି ଜାନସୁଁ। କ୍ଷିତିଜ ଲାଇନ୍, ଯେନ୍ଟା କି ସାମୁଦ୍ରିକ ଲାଇନ୍, ସ୍କାଏ ଲାଇନ୍ କୁହାଯାଏସି, ଯେନେ ସ୍କାଏ ମାନେ ଆକାଶ ଆଉ ପୃଥିବୀ ଦୁଇଟା ମିଶସି, ସେଟାକେ କହେସନ୍ କ୍ଷିତିଜ ଲାଇନ୍। ଯେନେ ସମୁଦ୍ର ନାଇଁ ଥାଏ, ସେନେ ପୃଥିବୀ ଆଉ ଆକାଶ ମିଶବାର ଦିଶି, ସେଟାକେ କହେସନ୍ କ୍ଷିତିଜ ଲାଇନ୍, କ୍ଷିତିଜ ରେଖା। ଇ କ୍ଷିତିଜ ଲାଇନ୍ ଆଉ କ୍ଷିତିଜ ଲାଇନ୍‌କେ ଜାନବାର୍ ଲାଗି ହେଲେ ଫଟୋକେ ଧ୍ୟାନ ସେ ଦେଖ। ଯେନ୍ ଜାଗାରେ ସମୁଦ୍ର ନି ଥାଏ, ପୃଥିବୀ ଆଉ ଆକାଶ ମିଶବାର ଦିଶି, ସେଟାକେ କହେସନ୍ କ୍ଷିତିଜ ଲାଇନ୍। ମେନପାଟର ପାହାଡ଼ ଗୁଟେ ସୁଡୋ ଫ୍ରେମ୍ ବନାସି, ସୁଡୋ ସ୍କାଇଲାଇନ୍ ବନାସି। ଚାରିଆଡ଼େ ପାହାଡ଼ ଥିବା ଲାଗି ଗୁଟେ ଏନ୍ତା ଫ୍ରେମ୍ ବନସି, ଯେନ୍ଟା କି ଆମର୍ ଆଖିକେ ଧୋକା ଦେସି ଆଉ ଉଲ୍ଟା ଦିଶସି। ତ ମେନପାଟର ଉଲ୍ଟା ପାନି ଆକ୍ଚୁଆଲି ଗ୍ରାଭିଟି ନିୟମରେ ଠିକ୍ ଚାଲିଛେ, ଉପରୁ ତଲକେ ଆସୁଛେ, ଆମକୁ ତଲୁ ଉପର ଲେଖାର ଦିଶୁଛେ, ଉଲ୍ଟା ଦିଶୁଛେ। ଆମକୁ ଉଲ୍ଟା ଦିଶବାର କାରଣ ହେଲା ଅପ୍ଟିକାଲ ଇଲ୍ୟୁଜନ, ଆଖିର ଭ୍ରମ। ନା କେନ୍ସି ମ୍ୟାଗ୍ନେଟିକ୍ ପାୱାର ଅଛେ, ନା ଭଗବାନର ଲୀଲା ଖେଲା। ଏଟା ହଉଛେ ଗୁଟେ ପିଓର ସାଇନ୍ସ। ଏଟା ଖାଲି ଗୁଟେ ଲୋକେସନ ନାଇଁ, ଆମର ଖାଲି ଭାରତରେ ଛତିଶଗଡ଼ରେ ନାଇଁ, ଭାରତ ବାହାରେ ବି ଫରେନ୍ କଣ୍ଟ୍ରିରେ ଅନେକ ଲୋକେସନ ଅଛେ, ଯେନେ କି ଗ୍ରାଭିଟିର ନିୟମ ଭାଙ୍ଗୁଛେ ଅପ୍ଟିକାଲ ଇଲ୍ୟୁଜନ ଲାଗି। ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍ କର, କମେଣ୍ଟ କର, ସେୟାର କର, ଆର୍ ଚ୍ୟାନେଲକେ ସବସ୍କ୍ରାଇବ୍ କର, ଆଗକେ ଏନ୍ତା ଭିଡିଓ ଦେଖବାର୍ ଲାଗି।